କାଣା କହିଲ, କୋବି ଶାଗ୍ କେନ୍ତି ରାନ୍ଧସନ୍? ଚାଲ ଦେଖବା କେନ୍ତି ରାନ୍ଧସନ୍। ମୁଇଁ ଇଟା ଆମର୍ ବାରିଆଡ଼ୁ ମୋର୍ ଶାଶୁକେ କହେଲାକୁ ସେଇଟା ଶାଗ ଆର୍ କୁବିକେ ସବୁ ତୁଳିକି ଆଣିଦେଲେ। ତାରପରେ ଇତାର୍ ମୁଟା ମୁଟା ଯେନ୍ ନାଡ଼ ଥିସି, ମୁଇଁ ଇଟାକେ ସବୁକେ ବାଛିଦେଲି ଏନ୍ତି ପତ୍ର ପତ୍ର କରି। ତାରପରେ ପାଣିରେ ଏଟାକେ ଧୁଇଦେଲି ଆର୍ ଚୁନ୍ ଚୁନ୍ କରି କାଟିକି ଏଟାକେ ରଖିଦେଲି। ତାରପରେ କଡ଼େଇରେ ପାଣି ଟିକେ ବସେଇଦେଲି, ସେଥିରେ ଶାଗ ଆର୍ ଯେ ବାଇଗଣକେ ଚୁନ୍ ଚୁନ୍ କରି କାଟିକି ଏଥିରେ ଲଗେଇଦେଲି ଟିକେ ସିଝିବାର୍ ଲାଗି। 5 ମିନିଟ୍ ତକ ମୁଇଁ ଇଟା ଘୋଡ଼ିନିଟା ଘୋଡ଼େଇ ଦେଲି। ଶାଗଟା ଯେନ୍ତା ସିଝିଗଲା, ମୁଇଁ ଇଟାକେ ଆର୍ ଗୁଟେ ଜାଗାକେ ବାହାରକେ ଆନଲି। ହେ କଡ଼େଇରେ ତେଲ୍ ଆର୍ ସୁର୍ଷୋ ଟିକେ ଦେଇ ଦେଇକି ଲଙ୍କା ଟିକେ ତାରପରେ ଦେଇଦେଲି ଏଟାକେ। ତାରପରେ ଏଥିରେ ରସୁଣ ଟିକେ ଛେଚିକିରି ବି ପକେଇଦେବେ। ରସୁଣଟା ଯେନ୍ତା ଟିକେ ଲାଲ୍ ହେଇକିରି ଭାଜି ହେଇଯିବା, ହେଥିରେ ପାତଲଘଣ୍ଟାକେ ଦେଇଦେବେ। ପାତଲଘଣ୍ଟାଟା ଟିକେ ଭାଜିଦେବେ। ଯେନ୍ତା ଟିକେ ନରମ ନରମ ହେଇଯିବା ପାତଲଘଣ୍ଟା, ହେଥିରେ ଶାଗ୍ ସବୁକେ ଯେନ୍ ସିଝେଇକି ରଖିଥିଲେ, ଏଟାକେ ଦେଇଦେବେ। ତାରପରେ ନୁନ୍ ଟିକେ ଦେଇ ଦେଇକି ଶାଗ ସାଙ୍ଗରେ ଯେନ୍ତା ବାଇଗଣ ପାତଲଘଣ୍ଟାଟା ଟିକେ ଭଲ୍ କରି ମିଶିଯିବା, ହେଇ ଭଳିଆ ଭାବରେ ଟିକେ ଚଲେଇ ଚୁଲା ଦେବେ। ଆଉ ଥରେ ଏଟାକେ 5 ମିନିଟ୍ ଲାଗି ଘୋଡ଼ଣୀଟା ଘୋଡ଼େଇ ଦେବେ। ଆଉ ଥରେ ତାକେ ଟିକେ ଭଲ୍ ଭାବରେ ଚଲେଇ ଚୁଲା ଦେବେ ବଏଲେ ଏଟା ଶାଗଟା ହେଇଯିବା ଆମର୍ ରେଡ଼ି। ଦେଖୁନ୍ କେନ୍ତା ଦିଶୁଛେ ଯେ। ଗରମ ଗରମ ଏଟାକେ ଭାତ ସାଙ୍ଗରେ ଖାଇଲେ ବହୁତ ବଢ଼ିଆ ଲାଗ୍ସି। ଆଉ ଯେ ଏନ୍ତି ସାଧା ବି ଶାଗଟା ହେଇଯିବ ଯେନ୍ତା, ଏନ୍ତି ଖାଇପାରବେ। ତ ଏନ୍ତି ଥରେ ବନେଇକି ଦେଖୁନ୍, କେନ୍ତା ଲାଗୁଛେ ଯେ ମତେ କହିବେ।